ଏଇ ଭିଡିଓଟା କିନି କାଲିର ରାତିର ଥିଲା, ଯେନ୍ଟା କି ମୁଇଁ ଇଟା ଖାଇ ପିଇ କରି ଇଟା ଗୋଡ଼ ହାତ ଧୁଇକରି ଆସିକିରି ମୁଇଁ ତେଲ୍ ଲଗେଇ ହଉଥିଲି। ଆଉ କିନି ମୋର୍ ଡେଲିର ଅଭ୍ୟାସ ଏଇଟା କି ମୁଇଁ ଟିକେ ତେଲ୍ ଲଗାସି, ତାର୍ ପରେ ଶୁଇସି, ନଡ଼ିଆ ତେଲ୍ କହୁନ୍ ତ। ଆଉ କିନି ଥରେ ଥରେ ଇଥି କିନି ଭିଟାମିନ୍ ଇ ଟ୍ୟାବଲେଟ୍ ବି ମିଶେଇ ନେସି, ବାକି ଇଥି ନି ମିଶେ, ସାଧା ନଡ଼ିଆ ତେଲ୍ଟା ଥିଲା। ଆଉ କିନି ମୁଇଁ ଶୁଇବାର୍ ଆଗରୁ କିନି ଡେଲି ଏନ୍ତା ମୁହେଁ ବି ଲଗେଇ ନେସି, ଗୁଡ଼େ ହାତେ ବି ଲଗେଇ ନେସି ନଡ଼ିଆ ତେଲ୍କେ। ଆଉ ତାର୍ ପରେ ଶୁଇସି କହୁନ୍ ତ। ତ ଇଟା ମୁଇଁ ମାନେ ଯେନ୍ ଦିନୁ ଜାନ୍ଲି, ମାନେ ଭଲ୍ କରି ରହେବାର୍ ଲାଗି, ମାନେ ବୁଦ୍ଧି ସୁଦ୍ଧି ହେଲା କହୁନ୍ ତ, ସେ ଦିନୁ ହିଁ ମୋର୍ ଅଭ୍ୟାସ୍ ହେଇଯାଇଛେ। ତ ଇଟା ଲଗେଇ ନଉଛେଁ, ତାର୍ ପରେ ଶୁଇମି। ଆଉ ହେନ୍ତେ ମୁଇଁ ନାଇଟ୍ କ୍ରିମ୍ ଫ୍ରିମ୍ ଇଟା ସେଟା ନି ଲଗାଏ, ସେଥିର୍ଲାଗି ପୁରା ମାନେ ଭଲ୍ ବି ନି ଲାଗେ କହୁନ୍ ତ। ଆଉ ଲଗାଲେ ବି କିନି ମାନେ ମୋର୍ ମୁହେଁ ଯାତାଣା ବାହାରି ଯିସି, ସେଥିର୍ଲାଗି କିନି ମୁଇଁ କିଛି ନି ଲଗାଏ। ନଡ଼ିଆ ତେଲ୍ ଲଗାସି ଆଉ ମାନେ ପାଉଡ଼ର୍ ହିଁ ଲଗାସି, ଆଉ କିଛି କ୍ରିମ୍ ହିଁ ୟୁଜ୍ ନି କରେ। ତାର୍ ପରେ ଇଟା ଆର ଦିନ ସକାଲର୍ ଭିଡିଓ ଏ। ଇଟା ମୁଇଁ ପହେଲା ଲେମ୍ବୁ ପାଏନ୍ ଟିକେ ଗୁଲିକରି ପିଇନେମି ଏଖେନ୍। ଯେନ୍ଟାକି ଲେମ୍ବୁ ପାଏନ୍ ଟିକେ ନି, ଖାଲି ନୁନ୍ ଟିକେ ଦେଇକରି ପିଇମି କହୁନ୍ ତ। ଆଉ ତାର୍ ପରେ ଯାଇକରି କାମ୍ କବାର୍ କର୍ମି। କାମ୍ କବାର୍ ବେଲେ ସରି ଯାଇଥିଲାନ, ଖାଲି ନାସ୍ତା ବନାବାର୍ ଥିଲା। ଆଉ ତ ଇଟା ଲାଉ କାଟିଥିଲି ଆଉ କୁନ୍ଦ୍ରୁ ଦୁଇଟା ଥିଲା ଯେ କି ଭିଜେଇ ଦେଇଥିଲି ଇଟା। ଆଉ ଇଟା ମୁଇଁ ରାନ୍ଧି ନଉଛେଁ। ଭାଜ୍ଲା ବେଲେ କିନି ଖାଲି କର୍ଲି, ତ ମାନେ ଛୁଙ୍କଲାଟା, ଆଉ ତାର୍ ପରେ ଭିଡିଓ ଆଉ ମୁଇଁ କରି ନି ପାର୍ଲି। ଆଉ କିନି ଇଟା ସନ୍ତୁଲି ନେଲି, ସିଆଡ଼େ ଅଟା ବି କୁଚି କୁଚି ରଖି ନେଇଛେଁ। ତାର୍ ପରେ ରୁଟି ବନାବି, ହେତ୍କି ହିଁ କରିବି ଆଉ ବେଶୀ ନି। ଆଉ ଭିଡିଓ ବି ମୁଇଁ କିନି ମାନେ ସବୁ ଭିଡିଓ ବି କରି ନି ପାର୍ଲି କହୁନ୍ ତ। ତ ଇଟା ଟିକେ ଟିକେ ଭାଜି ନେଲି ପିଆଜ୍, ଲସୁନ୍, ମିର୍ଚା ଦେଇକିରି। ତାର୍ ପରେ ଉପରେ ଉପରେ ଟିକେ ଇଟା ଦେମି, ହଲ୍ଦି, ନୁନ୍ ଆଉ ଟିକେ ତରକାରୀ ମସଲା ଖାଲି ପକେଇନେମି। ଆଉ ବେଶୀ ମସଲା ବେଲେ କାଣା, ଆଉ କିଛି ବି ନି ଦେଇ। ତାର୍ ପରେ ଇଟା ରୁଟି ବି କରି ସାରଲି ଆଉ ପଛେ ଭିଡିଓ କଲି। ଭିଡିଓ କରବାର୍ ଲାଗି ଆକ୍ଚୁଆଲି ମୁଇଁ ଭୁଲି ଯାଇଥିଲି, ହେତ୍କି କାମ୍ ଥିଲା। ତ ଇଟା ଉପର୍ ବେଲା ତାମାନେ ଯାଇଥିଲେ ରଥଯାତ୍ରା ଦେଖି। ମତେ ବି ଯିବାର୍ ଲାଗି କହୁଥିଲେ, ବାକି ମତେ ଭଲ୍ ନି ଲାଗୁଥିଲା ବେଲେ ମୁଇଁ ନି ଗଲି। ତ ଇଟା ମାନେ ରଥଯାତ୍ରା ଇଟା ଲାଗିଛେ ମୀନା ବଜାର୍ ମାନେ କହୁନ୍ ତ। ଆଉ ଯେ ଯେ ମାନେ ଭିଡିଓ ଦେଖୁଥିବେ ତ ଜାନି ପାରୁଥିବେ ଇ ଜାଗାଟା କେନ୍ ଜାଗା ଏଟା। ତ ମୁଇଁ ନି କହେ ଇଟା କେନ୍ ଜାଗା ଏ ଯେ, ବାକି ଇଟା ମାନେ ପ୍ରାୟ ମୁଇଁ ବହୁତ୍ ଥର୍ ଯାଇଛେଁ ଇ ଜାଗାକେ। ଆଉ ଇଥର ଖାଲି ମୁଇଁ ଯାଇ ନି ପାରଲି, ମତେ ଟିକେ ଯେଇ ମନ୍ ନି ଲାଗ୍ଲା ବୋଲିକିରି କହୁନ୍ ତ। ତ ଇଟା ରଥ ଘିଚା ହଉଛେ ଆଉ ଭିଡ଼୍ ଭାଡ଼୍ ହେଇଥିଲେ ବୋଧେ, ମୁଇଁ ତ ନି ଦେଖି। ତାପରେ ଭିଡିଓ କରିକିରି ଆନିଥିଲେ, ଇଟା ମୁଇଁ ଛାଡ଼ି ନଉଛେଁ, ନେଲେ ମୋର୍ ବି ଭିଡିଓ ଥିତା। ଆଉ ବରଷ୍ ମୁଡ଼କେ ଘାଏ ଯିବାର୍ କଥା, ବାକି ନି ତ ଯାଇ। ତାହାକେ କହେଲି ଯ ଦେଖି ଆଏବ ମହାପୁରୁକେ ହେଲେ କହେଲି ବେଲେ ଗଲେ କହୁନ୍ ତ। ଆଉ ଇଟା ଭିଡିଓ କରି କରି ଆନିଥିଲେ। ଆଉ ବର୍ଷା ଟିକେ ଟିକେ ହଉଥିଲା ଲେଖେ ଲାଗୁଛେ, ବେଶୀ ତ ବେଶୀ ବର୍ଷା ନି ହେଇ ହେନ୍ତା, ଏତ୍କି ଟିକେ ଟିକେ ହଉଥିଲା। ଦେଖୁନ୍ କେତେ ବଢ଼ିଆ। ଦୁକାନ୍ ବଜାର୍ ମାନେ ବି ଲାଗିଥିଲା। ଆଉ ଇଟା ସବୁ ମାନେ ଛୁଆମାନକେ ବି ମହାପୁରୁ ଦର୍ଶନ କରାସନ୍ କିନି ବୋଇଲେ ଇଟା ସବ୍ ଭିଡ଼୍ ଭାଡ଼୍ ଲାଗିଥିସି କହୁନ୍ ତ। ଗଲା ବରଷ୍ ମୁଇଁ ବି ଯାଇଥିଲି, ଆମର୍ ବାବୁକେ ବି ଏନ୍ତା ଦର୍ଶନ କରେଇଥିଲୁଁ, ବାକି ଇଥର ଯେଇ ମନ୍ ନି ଲାଗ୍ଲା। ଆଉ କିନି ଯିମି, ଦେଖୁଁ କାଣା ହଉଛେ ଯେ, ବାହାଡ଼ା ଥି ଭାବିଛେଁ। ଆଉ ଇଟା ହେତ୍କି ବି ଭିଡ଼୍ ନି ହେଇ କହୁନ୍ ତ, ଇଟା ଟାଣଲା ଟାଇମ୍ର ଭିଡିଓଟା ବୋଧେ। ଆଉ ଫେର୍ ଏଖେନ୍ ଘଡ଼ିଏ ରହେବେ, ତାର୍ ପରେ ନେଇଯିସନ୍ ଗୁଣ୍ଡିଚା ମନ୍ଦିର୍କେ କହୁନ୍ ତ। ତାର୍ ପରେ କିନି ମାନେ ବହୁତ୍ ମୀନା ବଜାର୍ କାଁ କାଣା ବି ଆସିଛେ, ଇଟା ଦୁକାନ୍ ବଜାର୍ ମାନେ ବି ଲାଗିଛେ ଇଟା। ସବୁନ ଲାଗ୍ସି, ଇନ ବୋଲିନି। ତ ଇଟା ଦେଖୁନ୍, ଛୁଆମାନଙ୍କର୍ ସେଇ ଖେଲସନ୍ ଯେନ୍ ସେ ସବୁ ଲାଗିଛେ। ଆଉ କିନି ଏଥର ହେନ୍ତା କେହି ଯତ୍ରା ବି ଦେଖି ନି ଯିବାର୍। ଆଉ ଆମେ ଯେତେବେଲେ ଛୋଟ୍ ଛୋଟ୍ ଥିଲୁଁ କିନି, ପୁରା ସଭେ ସାଙ୍ଗମାନେ ଗୁହ୍ଳା ଗୁହ୍ଳା ହେଇକିରି ଯାଉଥିଲୁଁ, ଭଲ୍ ଫେର୍ ଲାଗୁଥିଲା କହୁନ୍ ତ। ଆଉ ଏଥର ବଡ଼୍ ହେଲା, ବିହା ଚୁଲା ହେଲା ବେଲୁ ଆଉ ସବୁଟାନ କେନ ମନ୍ ଫେର୍ ନି ଲାଗ୍ବାର୍ ହେତ୍କି କହୁନ୍ ତ। ଆଉ ଇଟା ଟ୍ରେନ୍ ଥିକି ଛୁଆମାନେ ଇଟା ଦେଖୁନ୍, ଏତେ ବଢ଼ିଆ ଖେଲୁଛନ୍। ଆଉ ମତେ ବି ଯେଇ ମନ୍ ଲାଗୁଥିଲା ଯେ ନି ତ ଗଲି, ପଛେ ଭିଡିଓ ଦେଖିଲି ବେଲେ ଭାବୁଥିଲି ଯାଇଥିଲେ ଭଲ୍ ହେଇଥିତା ବୋଲିକିରି। ଆଉ ମୁଇଁ ଘରେ ଥିଲି, ରନ୍ଧାବଢ଼ା କରୁଥିଲି, ସେଥିର୍ଲାଗି ବି ନି ଗଲି। ତ ଦେଖୁନ୍, ରଥଯାତ୍ରା ଆଉ ବାହୁଡ଼ା ଯାତ୍ରା, ମାନେ ଦୁହିଟା ଯିବାର୍ ମନ୍ ଥିଲା କହୁନ୍ ତ, ତାପରେ ବାହୁଡ଼ା ଥି ଯାଇପାରେ। ଦେଖୁଁ ଫେର୍ କାଣା ହଉଛେ ଯେ, ଯିବାର୍ ତ କଥା କହୁନ୍ ତ। ଏଇଟା ଦେଖୁନ୍, ରଥ ଘିଚୁଛନ୍ ସମସ୍ତେ। ଆଉ ଦେଖୁନ୍, କୀର୍ତ୍ତନ ମାନେ ହଉଛେ। ତ ଏଇଟା କୀର୍ତ୍ତନ ହଉଥିଲା, ଆଉ ମୁଇଁ ଭାବଲି ରିଏଲ୍ ସାଉଣ୍ଡକେ ଦେଇଦେବି ବୋଲିକିରି, ବାକି କିନି ଏଇଟା ଡିଜେ ବାଜୁଥିଲା ଆଉ ସଙ୍ଗ୍ ମାନେ ବାଜୁଥିଲା କିନି, ସେଥିର୍ ଲାଗି ନି ଦେଲି। କାଏଯେ କି ମାନେ ସେଟା ଦେଇଦେଲେ କିନି କପିରାଇଟ୍ ଆଇଯିସି, ସେଥିର୍ଲାଗି ମୁଇଁ ଏଇଟା ମ୍ୟୁଟ୍ କରିକିରି ଏଇଟା ମୁଇଁ ମାନେ ମୋର୍ ଭଏସ୍ ଓଭର୍ ଦେଇଛେଁ। ବାକି ଭଲ୍ ଲାଗୁଥିଲା କହୁନ୍ ତ, ମାନେ ଅରିଜିନାଲ୍ ସାଉଣ୍ଡଟା ଦେଇଥିଲେ ମତେ ବି ଭଲ୍ ଲାଗିଥିତା, ବାକି କାଣା କରବ, ଦେଇ ନି ପାରଲି। ତାର୍ ପରେ ଇଟା ଦେଖୁନ୍, ସଭେ ଫଟୋ ଉଠେଇ ହଉଛନ୍, ଆଜ୍ କାଲ୍ ତ ପୁରା ସଭେ ସେନ୍ତା ଏ କହୁନ୍ ତ। ଆଉ ଇଟା ଟାନି ଟାନି କରି ଇଟା ମାଉସୀ ମା ମନ୍ଦିର୍କେ ନେଇ ଯାଉଛନ୍ ମହାପ୍ରଭୁ ମାନକେ। ଆଉ କିନି ଦେଖୁନ୍ କେତେ ଭିଡ଼୍ ଭାଡ଼୍ ହେଇଛନ୍ ଯେ, ହେଲେ ବି କିନି ଅଲଗା ବେଲୁ ଟିକେ କମ୍ ଭିଡ଼୍ ଅଛନ୍। ଆମେ ଯାଇଥିଲୁ ଟାଇମ୍ ଥି ଘାଏ ବହୁତ୍ ଭିଡ଼୍ ହେଇଥିଲେ। ଏଟା ଛୁଆମନକେ ନେଇ ନେଇକରି ଦର୍ଶନ କରଉଛନ୍ ଲୋକମାନେ। ଆଉ ଇଟା ଟାନି ଟାନିକିରି ନଉଛନ୍, ମଝି ମଝି ଥି ଟିକେ ଟିକେ ଅଟକାସନ୍ କହୁନ୍ ତ, ବେଲେ ଦର୍ଶନ କରସନ୍ ସମସ୍ତେ। ମତେ ତ ବହୁତ୍ ଖରାପ୍ ଲାଗଲା କି ମୁଇଁ ଯାଇକିରି ଦେଖି ନି ପାରଲି ବୋଲିକିରି। ତ ଛାଡ଼, ଯେନ୍ଟା ହେଲା ହେଲା, ଦେଖମା ବାହାଡ଼ା ଥି କାଣା ହଉଛେ ଯେ। ତାର୍ ପରେ ସଭିଏଁ ଦେଖୁନ୍ ଟାଣୁଛନ୍ ରଥ, ମୁଇଁ ବି ଟାଣିଥିଲି ଥରେ। ସୋର୍ ଅଛେ କହୁନ୍ ତ। କେତେ ବଢ଼ିଆ ବନେଇଛନ୍ ରଥକେ। ଲୋକ୍ ଭାବସନ୍ ଖାଲି ପୁରୀ ନେ ମହାପ୍ରଭୁ ଅଛନ୍ ବୋଲିକିରି, ସବୁ ନ ସେଇ ଗୁଟେ ନ ମହାପ୍ରଭୁ ଆନ୍। ତ ପୁରୀ ହଉ କି ଯେନେ ହଉ।